ଆସବାକେ ଏତେ ଟାଇମ୍ ଲାଗୁଛେ? ବୁଆରେ ମୁନୁସ୍, ସକାଲୁ ଏତେ ବେଲ୍ ହେଲାନ, ଚା ଟିକେ ବନାବାକେ 2 ଘଣ୍ଟା ଲାଗୁଛେ କେଁ? ଆରେ, ଚାହା ପିଇବାକେ ମନ ତୁମର ଏତେ ଇଚ୍ଛା ଲାଗୁଛେ, ଧର। ତୁମେ ଗୁଟେ କଥା କହ ତ, ଚାହା ଉକଲଲେ ଚିନି ପକାସ, କି ପାଏନ୍ ଉକଲଲେ ଚିନି ପକାସ, କି କଚା ପାଏନ୍ କେ ଚିନି ପକାସ? ମୁଇଁ କଚା ପାଏନ୍ ନେ ଚିନି ପକାସି। ହେ କନଫ୍ୟୁଜନ ଏକା ଏତେ ଟାଇମ୍ ଲାଗଲା, ବୁଝଲ? ଏବେ ଚାହା ପିଅ, କେନ୍ତା ଲାଗୁଛେ ପଛେ ମତେ କହେବ। ବୁଆ ଗୋ, ତମକୁ ତ ଫାଇଭ ଷ୍ଟାର ରେଷ୍ଟୁରାଣ୍ଟ ର ଚା ର ନିଆ ଏନ୍ତା ଲାଗୁଛେ। ଇଟା ଚା ରାନ୍ଧିଛ? ଇଟା ଚା ରାନ୍ଧିଛ? ଇଟା ଚା ରାନ୍ଧିଛ? ଏନ୍ତା ଚା କୁକୁର ବି ନାଇଁ ପିଏ, ବୁଝଲ? ଦିନେ ତ ଭଲସେ ଚା ରାନ୍ଧି ମତେ ପିଲା ତ। ମାଏ ହଁ, ଭିଡ କଥା କହେସ। ମାଇଜି ହେଇଗଲ। କୁକୁର କି ମାକର ହେଇଥିଲେ ଜାନିଥିତ। ଇ ଜାଗାରେ ଯଦି କିଏ ଅଲଗା ଥିତା ବଏଲେ କିନି, ତୁମର ଦିଟା ଗାଲକେ ଲାଲ କରି ଦେଇଥିତେ। ବୁଆ ଗୋ, ମୋର୍ ଖାଇବ, ମୋର୍ ପିଇବ, ମୋର୍ ସୁନା ବନାକେ ନେଇ ଗହନା କରବ, ଆର୍ ମତେ ଲାଲ କରବ। ଲାଲ କେନ୍ତା କରବ ଯେ ଟିକେ କରି ଦେଖ, ଦେଖି ଦେଖସି। କେ ମୋର୍ ବୁଆ ଇଥିର୍ ଲାଗି ତମକେ ବିହା ଦେଇଛେ, ସବୁଦିନ ରାନ୍ଧି ରାନ୍ଧି ଢୁକଉଥିମି, ତମେ ଦିନେ ରାନ୍ଧି କରି ମତେ ଦେବାକେ କାଏଁ ଦୁଖୁଛେ? ଓହୋ, ହଏ ରେ ମୋର୍ ବୁଆ, ମୋର୍ ଦ୍ୱାରା ହେଲେ ତ ମୁଇଁ କରମି। ତମର୍ ଦ୍ୱାରା ଖଡ଼ା ବି ନାଇଁ ସିଝେ, ବୁଝଲ? ବିହା ହେଇ 5 ବଛର ହେଲାନ, ଶିଖିଥିଲେ କାମ୍ ଦେସି କି ନାଇଁ? କାମ୍ ଦେସି, କାମ୍ ନାଇଁ ଦିଏ ବୋଲିକରି କଥା ନାଇଁ। ଯେନ୍ ଦିନୁ ତମକେ ଆନଲି କିନି, ସେ ଦିନୁ ତୁମର ହାତ ରନ୍ଧା ଖାଇଲା ଦିନୁ ମୁଇଁ ହୋଟେଲ ଖାଇବାଟା ଛାଡି ଦେଲି ନ। ସେ ସଙ୍ଗେ ସଙ୍ଗେ ତମର ବଡ ବି ବିହା ହେବାଟା ପାସରି ଦେଲେନ। ଆଏଜ୍ କାଏଲ୍ ବିହା ହେବା ଲୋକ୍ ବିହା ହେବା କଥା ବି ଆର୍ ପକାବାର୍ ନାଇଁ ନ। କାଏଁ ଯେ ବିହା ହେବା କଥା ପକାବେ? ରାନ୍ଧି ତ ଦଉଥିମି, କୁଚି କୁଚି ଖାଉଛନ୍। ହେ କଥା କାଏଁ ତମେ ଭାବୁଛ? ହଁ, ନାଇଁ ଭାବମି, ମୋର୍ ବୁଆର ଗୋତ୍ ଏ, ବୁଲି ବୁଲି ଆଉଥିମି ଯେ ରାନ୍ଧି ରାନ୍ଧି ଢୁକଉଥିମି। ଆଜକାଲ ତମେ ଇ କଥା ମାନେ କେନ୍ତା କହୁଛ? ତୁମେ ଚାଲକାର ମେରା ଏ, ମେରା, ମେରା, ବୁଝଲ? ବୁଆ, ମୋକେ ମେରା ବନେଇଦେଲ, କାଲକେ ମେରା ବନାବ, ଆର୍ ପର କି ପର ଦିନକେ କୁକୁର ମାକର ଆର୍ କାଁ ବନେଇଦେବ ଯାହା ଜଣା ପଡୁଛେ। ଏକରେ ପାଠ ସାଠ ପଢିଛ, କିଛି ବୁଦ୍ଧି ଅକଲ ନାଇଁ ନ, ବୁଝଲ? ତୁମର ଦଦା ଆର୍ ତମର ବୁଆର ପାଡ଼େ ଉଆଁସ ମାନୁଛ। ତମେ ତ ଜାନିଛ, ମୁଇଁ ଫୁଲ ବେକାରୀ। ହେମାନେ କମେଇ ଆନଲେ ଆମର ଘର ଚଲୁଛେ। ହେମାନକେ କାଣା କହୁଛ? ହେମାନେ ଏନ୍ତା କମେଇ ଆନୁଛନ୍ ଆର୍ ଘର ଚଲୁଛନ୍। ଆମେ ମାଇଜି ମୁନୁଷ ଦୁହେଁ ଆରାମ ସେ ଘରେ ବସି ଖାଉଥାଉ। ଓ, ଏତେ ନୀଚ ଭାବନା। ବଢିଆ ଜାନିଛ, ମୁଇଁ ଏନ୍ତା ରାନ୍ଧି ରାନ୍ଧି ଢୁକଉଥିମି ନି କେଁ, ମୋର୍ ବୁଆ ନେଇ କହେଲା। ଆଏଲେ ତମର ବୁଆ ଦୁଦାକେ କହ, କିନ୍ତୁ ଗୁଟେ ଜୁଟେଇ ହେମେ, ମୁଇଁ ଏନ୍ତା ରାନ୍ଧି ରାନ୍ଧି ନେଇ ଢୁକଉଥି। ଜୁଟେଇ ଜୁଟା, ମା କେ ତୁମର ମାଇଜି ମାନେ କେନ୍ ନ ଛିଡ଼ିଛେ କେଁ ଯେ ଜୁଟେଇ ହେବା? ତାକେ ମିଲିଥିଲେ ଆର୍ ମୁଇଁ ବିହା ହେଇଥିତି। ବିହା ଫିହା କଥା ମୁଇଁ କିଛି ନାଇଁ ଜାନେ। ଆଏଲେ ଫଇସଲା କର। ଇ ମାଇଜି ଯେନ୍ତା କରୁଛେ, ମତେ ସେ ଉଲ୍ଟିଆ ଦାଦନ ପଠାବା। ସୁଖେ ଆରାମ ସେ ବସି ବସି ଖଉଛୁ ଯେ ତାକେ ନାଇଁ ଭଉଛେ କେଁ? ଇ ଟେନସନ ନାଇଁ ଝିଲେ ବୋଲୁଥିଲି ଯେ ହେନ୍ତା ଏକା ହେଲା। ଏ ବାପା, ବାପା ଗୋ। ହଁ, ହଁ, ରହ, ରହ, ଟିକେ ରହ ରେ ବାବୁ। ଝାଡ ଝୁଡ ଖୋବା ଟିକେ ଘିସି। ଆରେ କେତେ ଘିସୁ ବୋଲୁଛେ? ସୋସକେ ଟଟି ଶୁଖି ଗଲାନ। ଇ ପିଲା ବି ହେନ୍ତା, ସେ ପିଲା ବି ହେନ୍ତା। ଦୁଇ କେ ଦୁଇ ପୁରା ସମାନ ନା ହୋ ବୁଆ। ଆର ନାଇଁ ବଲବାର ତାର କାଏଁ ଯେ ଏତ୍କି ହରବର ହଉଛେ? ଇବାର ଚଚରା କରି ଗଣ୍ଠି ପୁକ ଧାନ କେ ଖାଇଦେଲାନ। କାଁ ହେଲା, ଏତ୍କି ରଡୁଛୁ ଯେ? ଦେଖ, ତୋର ପିଲାକେ ବନେ ବନେ ବର୍ଷୁଛେ। ଏତ୍କି ବେଲ୍ ହେଲା ନା, ପାଏନ୍ ବୋତଲ ଧରିକି ଆଏବାର୍ ଲାଗି ଟାଇମ୍ ଲାଗୁଛେ ଯେ। ହେତାର୍ କଥା କହିସି ରେ ବୁଆ। ସେ ତ ମାଇଝି ବୁଦ୍ଧିଆ ଲୋକ୍। ମାଇଝିର ବୁଦ୍ଧିକେ ଚପ୍ କରି ଧରୁଛେ। ଏଥର ଜାନଲୁ ତ ବୁଆ, ତୋର ପିଲାର ଚଲନ୍। ମାଇଝି ମୁନୁଷ ଦୁହେଁ ଘରେ ବସି ବସି ଆରାମ ସେ ଖାଉଛନ୍। ଆରେ ବାବୁ, କାଏଁ ବୋଲି ପଦେ କହିଦେବୁ ବୋଲି ତାର ମାଇଝି ରନ୍ଧା ବଢା ବନ୍ଦ କରିଦେବା, ଜାନଲୁ ତ? ତୁଇ ତ ବୁଆ ତାକେ ଡରୁଥ ନା। କାଣା ସେ କରମି? ତ ପିଲା ହେନ୍ତା। କେତେ ସୁନ୍ଦର ଘରେ ତୋର ଲାଗି ଠିକ୍ କରିଥିଲି। ତୋକେ ଚାବଲା। ଆର୍ ହେତାକେ ବିହା ହେଇଥିତି। କାଁ ହେଲା? ସୁନା ବନା, ଗାଡ଼ି ଘୋଡ଼ା ସବୁ ମିଲିଥିତା। ଏବେ ଠାଟେ ଥିତୁ ଠାଟେ, ବୁଝଲୁ? ଏ ପୋଡ଼ା ମୋବାଇଲ କେ ଆର୍ ମୁଇଁ ବିହା ହେଇ ନାଇଁ ଥିତି। ଛାଡ଼, ଛାଡ଼, ଚାଲ୍ ଯିମା ଘରକେ। ଟାଇମ୍ ନାଇଁ ହେଲାର ଗୋ ବୁଆ। ଏବେ ଗଲେ ତୋର ବହ କହେବେ, ଖାଇବାକେ ଧେଇ ଆସଲେ ନା କହେବେ। ନେ ହୋ, ହେଲେ କାଁଡ଼ ଦେସୁ। ଇନ ଟିକେ ବସିଥିମା। ଯା, ବୁଲୁ ନାରୀ ହିରଫାଲ କେ ଟିକେ ଦେଖି କରି ଆସବୁ। ନାଇଁ ଗୋ ବୁଆ, କେନ୍ତା ଖରା ଦଉଛେ ଦେଖୁଛ କି ନାଇଁ? ମୁଇଁ ନାଇଁ ଯେ ତମେ ଯ ଗୋ ବୁଆ। କେନ୍ ପିଲା ଗୁଟେ ହେଲେ କଥା ମାନତେ ଆଡ଼େ ବୁଆ। ଏଟା ବୁଢ଼ା ଲୋକ୍ ହରବର କରୁଛନ୍ ଯେ। ତାର ପିଲା ଯେ ଘରେ ଶୋଇଛେ, ବୁଢ଼ା ଯେ ମତେ କାମ ବରଗୁଛେ। ତାର ଯେନ୍ତା ଘର, ଘଣ୍ଟି ପୋକ ଖାଉ କି ଯେ ପୋକ ଖାଉ। ମୋର୍ ମୁନୁଷ୍ ଟିକେ ବେଡ଼ାଟା କି ନି, ହେଥିର୍ ଲାଗି ଏନ୍ତା କରୁଛନ୍। ଗାଏକେ ବୁଇଲ୍ ବେଲେ ବି ବନେ, ଆରେ ବୁଇଲ୍ କେ ଗାଏ ବେଲେ ବି ବନେ। କେତେ କର କହିଲି, ଜମିନ୍ ଭାଗ କର, ଜମିନ୍ ଭାଗ କର, ମୋର୍ କଥାକେ ଶୁନଲେ ନାଇଁ। ଆମର୍ ୟନ୍ କେ ଭରସା କଲେ କିଛି ବି ନି ହୁଏ। ଯାହା କରମି, ମୁଇଁ କରମି। ଆଇଜ୍ ଦିନୁ ନି ଘରେ ମାଇଝି ଶାସନ ଚଲାମି, ଆର୍ ସବକେ ଉଠ ବସ କରମି, ଆର୍ ବ୍ଲାକମେଲିଂ କରମି। ଆମକେ ଦେଖି ଭାଇ ମୁରକୁଟି କିନା କେନା କେନା ପଲେଇଲେ। ମୁରକୁଟି କରି ନାଇଁ ଯିବା, ସୁରକୁଟି କରି ଯିବା କେଁ? ଆଜି ଟେଡ଼ା ମାଡ଼ା ହେଇଛେ, ବୁଝଲୁ? ଡକା ଡୁକି କର ଗୋ ବୁଆ, ସୋସ୍ କେ ଟଟି ଶୁଖି ଗଲା ନା। ଭୋକ୍ କେନ୍ତା କେନ୍ତା ଲାଗୁଛେ। ଏ ମା, ମା, ପାଏନ୍ ପୁନା ଗୁଡ଼େ ଦେ। ଭାତ ହେଲା ଖାଇବାକେ ଦେ। ବଡ଼ଟା ପିଲା ଭୋକ୍ କେ ଆଲ୍ଟି ମୁରକୁଟି ହେନ। ଆମକେ ଦେଖି ସମି ଦେଲା ଯେ ହୋ, ବାହାରୁଛେ ନାଇଁ ନା। ପିଲା ବି ଥିସି ଥିସି ଆର୍ କାଏଁ ଯାଏସି? ତୋର ପିଲା ଲାଗି ଗୋ ବୁଆ, ଇ ବୁଆ ସନ୍ ବେଶୀ ଫୁଟାନି। ଦୁଇଟା ବର୍ଷି ଗଲେ ସିଧା ହେଇଯାଏତା। ଇଟା ଆମର୍ ଘରେ ଆଇଲେ ଆରୁ କେନ୍ ଶଲା ଦୁଇଟା ଭିକାରୀ ଜୁଗୁଛନ୍ ମୋର୍ ମାଇଝି ଏକଲା ଥିଲା ବେଲେ? ହେଁ? ଭଲେ କେ ରହ ତ। କିଏ କି ଛିନା ବେଲେ ଆସିକରି ଦେଖନୁ, ଦୁଇଟା ବାରଦୁଆରେ ଜୁଗିଛନ୍। ମୋର୍ ବୁଆ ଆର୍ ମୋର୍ ଦଦା ତ ଖେତ୍ କେ ଯାଇଛନ୍। ଇଟା କେନ୍ ଦୁଇଟା ଶଲେ ଆସଲେ ଆର୍ ଜୁଗିଛନ୍? ଶଲେ କେ ଦେଖୁଛନ୍। ଆରେ ଶଲା। ଇ ବୁଆ, ତମେ ଦୁଇ ଜଣ ଇ ଭିକାରୀ ମନର୍ ପରା ଆଏଲ ଆର୍ ଇ ବାରଦୁଆରେ ଠିଆ ହେଇଛ। ସେ ଘରେ ବସଲେ ହେଲେ ନି ହେତା କେଁ? ହେଁ? ଇ ଖରା ପରା ଖରା ନେ। ତୋର ମାଇଝି ଆମକେ ଭୋକେ ନେ ମାରୁଛେ। ଫେର୍ ତୁଇ ୟାର ଠେଙ୍ଗାରେ ମାରୁଛେ ଆମକେ। ଆର୍ ଜଣା ପଡୁଛେ ତମର ମାଇଝି ମନୁଷ ଦୁଇ ଜଣ ଆମକେ ମାରିଦେବ। ତୁଇ ବି ଗା ଦାଦା ହେନ୍ତା କଥା କହେସି ଯେ, ଏନ୍ତା ଅଶୁଭ କଥା କହେସନ୍? ବାବୁରେ, ବହକେ ଡାକ, ଆମେ ଡାକି ଡାକି ଥକି ଗଲୁ ନ, ଆମର କଥା ଶୁନବାର ନାଇଁ। ସୁଇ ସୁଆ ଦେଇଥିବେ ଗା। କାଇଁ ଶୋଇଛେ? ଆମକେ ଦେଖି ଘରେ ସମି ଯାଇଛେ ତ ସମି ଯାଇଛେ ନା। ମାଇଝି ଆଏଜ୍ କାଣ୍ଡ କରବା ନା ଏନ୍ତା ଲାଗୁଛେ, ଯାହା ଜଣା ପଡୁଛେ। କାଣା ଭାବୁଛୁ? ତୁଇ ହେଲେ ଛନେ ଡାକ, ହେଲେ ଉଠେଇ ଯା। ରହ, ରହ, ମୁଇଁ ଡାକୁଛେ। ଏ କନ୍ୟା, କନ୍ୟା। କାଁ କାଁ। ହଏ ରେ, ମୋର୍ ବୁଆ ଆର୍ ମୋର୍ ଦଦା ଆସି ଘଣ୍ଟେ ହେଇଗଲାନ ରଡୁଛନ୍, ଶୁନବାର୍ ନି। ଖାଇବା ପିଇବା ବେଲେ ଶୋଇସନ୍ କେଁ? ତୁମର୍ ବୁଆ ଦଦାକେ କହ, ତାଙ୍କର୍ ଲାଗି ଆଜି ମୁଇଁ ରାନ୍ଧଲାର୍ ନାଇନ। ନାଇଁ ରାନ୍ଧଲାର୍ ଇମାନକର୍ ଲାଗି? ଇମାନେ ସେ ଏବେ କେନ ଖାଇବେ? ଭୁକେ ରହେବେ ଭୁକେ, ଯାର୍ ଧନ୍ଦା ସେ କରନ୍ କହିଲି କି ନାଇଁ? ଇଟା ବହ କାଣା କହୁଛେ ରେ ବାବୁ? ଇଟା ଆର୍ ତମେ ତାକର୍ କଥା ବୁଝି ନାଇଁ ପାରବାର୍ କେଁ? ତମେ ଅଲଗେ ରାନ୍ଧ କେଁ, ଆର୍ ଆମେ ଅଲଗେ ରାନ୍ଧମୁ। କିଏ ଦେଲା ତମକେ ମନକେ? ଆମେ କାଣା ତମର ବୋଝ ହେଇଗଲୁ? ତୋର ବହର କଥା ଏ। ସବୁଥିରୁ ମୁଇଁ ବଡ଼ ହେଲା ତୁଇ, ତୁଇ ଯଦି ଷ୍ଟ୍ରଙ୍ଗ ଥିତୁ ଏନ୍ତି ନାଇଁ ହେତା। ଏ, ଇଟା ତୁମର ଦଦା କାଣା କହୁଛନ୍? ଏତେ ଦିନ ରାନ୍ଧି ରାନ୍ଧି ଦେଲି ନ, ଆର୍ କେତେ ଦିନ ଦେମି? ଇଟା ତମେ କାଣା କହୁଛ? ଇଟା ମୁଇଁ କାହାକୁ କାଁ ବୋଲି କହେମି? ତୁମେ କହ କି ନାଇଁ କହ, ସେଥିରେ ମୋର୍ କିଛି ମତଲବ ନାଇଁ ନା। ତାଙ୍କର୍ ରନ୍ଧା ସେମାନେ, ଆମର୍ ରନ୍ଧା ଆମେ। ଦେଖ, ତୋର୍ ସାମନେ ତୋର୍ କନ୍ୟା କେନ୍ତା କଥା ମାନେ କହୁଛେ, ଫେର୍ ବି ତୁଇ ଚୁପ୍ ରହିଲୁ। ତୋର୍ କନ୍ୟା ଆମକେ ପକାନକେ ଦେଖାନ ଭାବି ଦେଲାନ। ଠିକ୍ ଅଛେ, ଆମେ ରାନ୍ଧି ଖାଇମୁ। ଓକେ, ରାନ୍ଧି ରାନ୍ଧି ଦଉଥିଲା ଯେ ଭୋକ୍ ଲାଗୁଥିଲା। ମାଇଝି ଶାସନ ଚାଲିଛି ତୁଇ, ମାଇଝିର ବୁଦ୍ଧି ଧରିଛି ତୁଇ। ଛାଡ଼, ରାନ୍ଧି କରି ଦେବାର ତାର ଇଚ୍ଛା ନାଇନ। ବିହା ହେଲା ପରେ ସବ୍ ପିଲା ଏନ୍ତି ବଦଲି ଯାଏସନ୍। ଦିନେ ତୁଇ ବି ତ ବୁଆ ହେବୁ, ଯେନ୍ ଦିନେ ତୋର୍ ବହ ତୋକେ ଖେଦି ଦେବା, ସେଦିନ ତୁଇ ଜାନବୁ। ଚାଲ୍, ଚାଲ୍, ରହ, ଯିମା। ଇଆଡ଼େ ଭାଇ ବୁଆର କଥା ଧରଲେ ମଲି, କାହାର କଥା ଧରି ଦୁନିଆ ଥି ଚଲମି? ଯଦି ଦୁନିଆ ଥି ଚଲମି ବେଲେ, ଇ ଭାଇ ବୁଆ ସଙ୍ଗେ ମିଶି କରି ଚଲମି ବେଲେ କିନି, ଇ ମାଇଝିର ଶାସନକେ ପହେଲା ଖତମ କରବାକେ ପଡ଼ବା। ଆର୍ ଇ ଦେଖୁଛେଁ, ଇ ମାଇଝି ତାର୍ ବୁଆ ମାର କଥା ଧରି ଯେନ୍ ମୋର୍ ଭାଇ ବୁଆକେ ଅଲଗେ କରବାକେ ଚେଷ୍ଟା କରୁଛେ, ସେଟା ହେବାକେ ନାଇଁ ଦିଏ। ଆର୍ ଇ ପହେଲା ଇ ମାଇଝିର ଶାସନ ଖତମ କର।